ହ୍ୟାଲୋ ଭାଇ, ଜୁହାର। ମୁଇଁ ହଉଛେ ଆପଣଙ୍କର ପ୍ରିୟ ଭିଡିଓ ବନଉ ହେମନ୍ତ ପାତ୍ର। ଆଉ ମୁଇଁ ଆସିଥିଲି ରାମପୁରକେ। ରାମପୁର ନେ ଏନ୍ତା କାଣା ଦେଖବାକେ ମିଲଲା ଯେ ଆପଣମାନକେ ଟିକେ ଟିକେ କରି ଦେଖାମି, ଚାଲ। ତ ଇଟା ହଉଛେ ରାମପୁର ବସ୍ ଷ୍ଟାଣ୍ଡ। ତ ଚାରିଆଡେ ଚାନ୍ଦୁଆ ଲଗେଇ ଦେଇକରି ବାଉଣ୍ଡ୍ରି ଦେଇ ଦେଇଛନ୍ ବାଉଁଶର। ତ ଇଟା କାଣା କରା ହଉଛନ୍, ଯେ ଜାନିଛେ ସେ ଜାନିଛେ, ନେଇ ଜାନଲା ଲୋକ୍ ନେଇ ଜାନବାର୍। ତ ଆପଣମାନକେ ନେଇ ଜାନଲା ଲୋକେ ଜଣେଇ ଦଉଛେଁ, ଆଜି ହଉଛେ ରାମପୁର ନେ ନବ ଶମ୍ଭୁର ମିଲନ। ନବ ଶମ୍ଭୁ ଯେନ୍ଟା ହଉଛେ ଡଣୁଆ ବାଲେ ମାନେ, ଏବେ ଯେନ୍ଟା ଚାଲିଛେ କାମନା ଦଣ୍ଡ, କାମନା ଦଣ୍ଡ ବାଲେ ମାନକର୍ ମିଲନ ହେବା। ତ ଇଆଡେ ବି ମା କାଲିଙ୍କର ତାଙ୍କର ମୂର୍ତ୍ତି ସୋଲ୍ ନେ ବନଉଛନ୍। ତ ଇ ସୋଲ୍ ଟା କେନେ ଲଗାବି, ଆପଣମାନକେ ଦେଖାମି। ତ ଇଆଡେ ହଉଛେ ଦେଖ, ଚାରିଆଡେ ଚାନ୍ଦୁଆ ଦେଇ ଦେଇଛନ୍। ତାପରେ ସିକ୍ୟୁରିଟି ହିସାବରେ ଯେନ୍ଟା କି ଆମର ବିଏସଏଫ ଯବାନ ମାନେ ହେନେ ଛିଡା ହେଇଛନ୍ ଦେଖ। ତ ଆରୁ ବସ୍ ଷ୍ଟାଣ୍ଡ କେ ପୁରା କଭର କରିଦେଇଛନ୍ ଭାଇ। ଟ୍ରାଫିକ ଯେନ୍ ହିସାବରେ ଗାଡି ମଟର ଜାମ ହେଇଯାଇଛେ, କହେଲେ ନାଇଁ ସରେ। ତ ଇଆଡେ ଦେଖ, ଗୁଟେ ବଜା ଗଜା ବଜେଇ କରି ଗୁଟେ ଡଣୁଆ ପାର୍ଟି ବାହାରୁଛନ୍, କେନ୍ ଆଡେ ଯିବେ କିଏ ଜାନେ। ତ ଚାଲୁନ୍ ଦେଖାମି ଆପଣମାନକେ କାଣା କାଣା ଆରୁ ଆଗେ ହଉଛେ। ତ ଆଜି ଆସୁନ୍ ଭାଇ, ଆଜି ହଉଛେ ନବ ଶମ୍ଭୁର ମିଲନ। ତ ରାମପୁର ନେ ଦେଖି ପାରବେ ସବୁ କାମନା ଡଣ ବାଲେଙ୍କର ତାଙ୍କର କରାମତ। ତ ଦେଖୁନ୍ ଭାଇ, ଯେନ୍ ଭାଇ ମାନେ ବଜା ଗଜା ବଜେଇ କରି ବାହାରୁଥିଲେ, ସେ ପାର୍ଟି ମାନେ ଯାଉଛନ୍ କେନ୍ ପଡା ଆଡେ, କହି ନାଇଁ ପାରେ। ତ ଆମେ ସିଆଡୁ ଫିରଲା ବେଲେ ଏମାନକେ ଦେଖନୁ। ଫିରଲା ବେଲେ ଆର୍ ବି ବହୁତ କିଛି ଦେଖବାକେ ପଡୁଛେ ଯେ ପୁରା ସବୁ ଫ୍ରି ନେ। ବସ୍ ଷ୍ଟାଣ୍ଡ ପାଖେ ଯେନେ ବି ଦେଖ ଭାଇ, ଫ୍ରି ଜୁସ୍ ପିଇବାର ଲାଗି ବହୁତ ଭିଡ। ଇଟା ହଉଛେ ନବଶମ୍ଭୁ ମିଲନର ସୂଚନା ଓ ପରାମର୍ଶ କେନ୍ଦ୍ର। ଆର୍ ବି କେତେ ଜାଗା ନେ ଦେଖନୁ ଯେ ବସ୍ ଷ୍ଟାଣ୍ଡରୁ ବାହାରି ଆସଲା ପଛେ ଧୁଇଲ ଡଣ୍ କରୁଛନ୍। ସେମାନେ ପୁରା ଖାଲି ରାସ୍ତାରେ ଭାଇ ଶୁଇ ଦଉଛନ୍, ପୁରା ଛାଟ ଛାଟ ଲାଗଲାନ କରେ। ଦେଖ, ଲୋକ୍ କେତେ ଭିଡ ଲାଗିଛନ୍। ଆର୍ ଇ ଜିନିଷଟା କରୁଛନ୍ ଭାଇ ରାମପୁରର ଦୁର୍ଗା ମଣ୍ଡପ ପାଖେ। ଆର୍ ବି ବହୁତ ଜାଗାରେ ଦେଖବାକେ ମିଲୁଛେ ଭାଇ, କ୍ରିଷ୍ଣା ଜୁଏଲାରୀ ପାଖେ ଦେଖ। ସବୁ ପୁରା ଠିଆ ଠିଆ ଉଠିଛନ୍ ଭାଇରେ, ପୁରା ଖରା ନେଇ, ତପ୍ ନେଇ, କିଛି ନେଇ, ଖାଲି ଦିହି, ଖାଲି ପା। ସେମାନେ ସେନେ ବି ଶୁଇ ବି ଦଉଛନ୍, ଚାଲି ବି ଦଉଛନ୍, ବସି ବି ଦଉଛନ୍। କାଣା କରବ ଭାଇ, ତାଙ୍କର ଯେତେ ବି କାଜଟା ଚାଲିଥାଉ ରେ ଭାଇ, ଆମେ ସାଧା ଲୋକମାନେ ଛିଡା ନାଇଁ ହେଇପାରୁ। ଆର୍ ପଲେଇ ଆସ୍ନୁ ଆମେ ଚାର୍ ଛକ୍କେ। ଚାର୍ ଛକ୍ରେ ଦେଖ ଭାଇମାନେ କେନ୍ତା ବସିଛନ୍ ପୁରା। ମା'ଙ୍କର ଆଶୀର୍ବାଦ ସବୁ ଅଛେ ରେ ଭାଇ ତାଙ୍କର୍ ଉପରେ। ମୁଇଁ ଦେଖିକରି ଭାଇ ବହୁତ ମତେ ଖୁସି ଲାଗଲା ପୁରା। ଏନ୍ତା କାଜଟା କରୁଛନ୍ ଭାଇ, ତାଙ୍କର୍ ଉପରେ ମା'ଙ୍କର ଆଶୀର୍ବାଦ ସବୁବେଲେ ଥାଉ ରେ ଭାଇ, ତାଙ୍କର୍ ପରିବାର ଖୁସିରେ ରହୁନ୍।